ଯଦି ମତେ ଦେଖଲେ ଯଦି ଭାତ୍ ନାଇଁ ରୁଚେ, ଯଦି ମତେ ଦେଖଲେ ଭାତ୍ ନାଇଁ ରୁଚେ, ବେଲେ ତୋର ମୁହଁକେ ଦେଖଲେ କୁକୁର ବି ତୋର ମୁହେଁ ନାଇଁ ମୁତେ। କୁକୁର ବି ନାଇଁ ମୁତେ। ହେଟା ତୁମେ କହୁଛ, ଇମାନେ ମାନେ କିହେ ନାଇଁ କହବାର୍, ବୁଝଲ? ସବ୍ ଜାନୁଛନ୍ କି ନି, ଦେଖୁଛନ୍ ମତେ। ଛାଡ଼, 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 ଇତାର ନେକା ସୁନ୍ଦରୀ ଚେହେରାକେ ଦେଖିକରି ମୁଇଁ ବିହା ହେଇଗଲି କାଏନ? दूर से देखा तेरा गोरा गोरा गाल रे मिली, दूर से देखा तेरा गोरा गोरा गाल, ପାସ୍କେ ଆସିକରି ଦେଖା ତ ଇଟା ସବୁ ଫେୟାର ଆଣ୍ଡ ଲଭଲି का कमाल है। ହ୍ୟାଲୋ। ହ୍ୟାଲୋ। ପହେଲା ତ ସମସ୍ତଙ୍କୁ ଜୁହାର କରୁଛେଁ। ଯେତେ ବି ଇନ ମୋର୍ ଗୁରୁଜନ ମାନେ ଅଛନ୍, ମୋର୍ ଭାଇ ବହେନ, ମୋର୍ କକା ବାବା, କାକି, ସମସ୍ତଙ୍କୁ। ତ ଟିକେ କିର୍ଲେ କରି ସଭେ କହେମା, ଯେହେତୁ ମା ଭୈରବୀ ମହୋତ୍ସବ ହଉଛେ। ଜୟ ମା ଭୈରବୀ କି, ଜୟ ମା ସମଲେଇ, ଜୟ ଜଗନ୍ନାଥ। ତ ବହୁତ ଖୁସି ଲାଗୁଛେ, ବହୁତ କି ଆସିକରି, ଆଉ ଏତ୍କି ଅଡିଏନ୍ସ ଅଛନ୍, ଦେଖିକରି ତ ସଭେ ଆପଣମାନଙ୍କର ପ୍ୟାର ଆଶୀର୍ବାଦ ଲାଗି ତ ଆଜ୍ ମୁଇଁ ଇ ଜାଗାକେ ଆସିପାରିଛେଁ ଆଜ୍ଞା। କମେଡି କରବାର ଆଗରୁ ଖାଲି ଛୋଟ କଥାଟେ କହେମି। ରିସେଣ୍ଟ ଆମର୍ ସାଙ୍ଗେ ଗୁଟେ କାଣା ଘଟଣା ଆପଣ ଘଟିଛେ ତ ଆପଣମାନେ ଜାନିଛନ୍, ଯେ କି ଆମର୍ ହ୍ୟୁମାନ ସାଗର ଦାଦା ଆମର୍ ସାଙ୍ଗେ ନାଇଁନ। ମୁଇଁ ମା ଭୈରବୀକେ, ମା ସମଲେଇକେ, ପ୍ରଭୁ ଜଗନ୍ନାଥକେ ଏତ୍କି ପ୍ରାର୍ଥନା କରମି, ଦାଦାଙ୍କର ଆତ୍ମାକେ ଶାନ୍ତି ଦେଉନ୍। ଆଉ ଆପଣମାନଙ୍କର ପ୍ୟାର ଭଲ ପାଇବାର ତାଙ୍କର ସାଙ୍ଗେ ଥିଲା। ଏନ୍ତା କିହେ ନାଇଁ ଥିବେ ଯେନ୍ତା କି ଦାଦାଙ୍କର ଗାନା ନାଇଁ ଶୁନିଥିବେ। ବହୁତ ଖରାପ ଲାଗୁଛେ, ଲେକିନ୍ ଗୁଟେ କଥା ଆଜ୍ଞା ଦେଖୁନ୍, ଆମର୍ କଲାକାର ଜୀବନଟା ଗୁଟେ ଏନ୍ତା ଜୀବନଟା, ଆମେ ଆସିଛୁଁ ଆଏଜ୍ ଇ ଜାଗାକେ, ଲେକିନ୍ ଆମେ ଇଟା ନାଇଁ ଜାନି ଯେ ଆମେ ଘରକେ ପହଞ୍ଚି ପାରମୁ କି ନାଇଁ ପାରମୁ। ତ ଆମର୍ ମନୁଷ୍ ଜୀବନଟା ଆଜ୍ଞା ପାନିର୍ ଫୁଟକା, ଆଏଜ୍ ଅଛେ କାଏଲ୍ ନାଇଁ। ତ ଯେତ୍କି ଦିନ ଅଛୁଁ, ଯେତ୍କି ଦିନ ଆମର୍ ଜୀବନ ଅଛେ, ଏନ୍ତା ହସି ଖୁସି କରି ନାକେ ଆମେ ବିତଉଥାଉଁ। ତ ଗୁଟେ ଜୋରସୋର ତାଲିଟେ ହେଇଯାଉ ଆଜ୍ଞା। ତ ସଭେ ଏନ୍ଜୟ କର୍ମା ତ? ଦେଖ, ଇ ଜାଗାରେ କମେଡି ବି ହେବା, କମେଡି ସାଙ୍ଗେ ନଚାମି ବି ମୁଇଁ। ହ୍ୟାଲୋ। ରେଡି ତ? ଯେ ଖାଲି ଇଆଡ଼େ ଆବାଜ ଆଉଛେ, ଇଆଡ଼େ ନାଇଁ ଆବାର୍ ଜି। ତୁମର ଆଡ଼େ ଟିକେ କିଲ୍ଲ। ଆର୍ ପଛାଡ଼ ଆଡ଼େ? ଓକେ, ପୁରା ସଭେ କିଲ୍ଲେ କିଲ୍ଲେ ହେଲା? ଓକେ। ଏ ରହ, ପହେଲା ଗାନା ନୁ ଆରମ୍ଭ କରିଦଉଛେଁ, ନାହେଲେ ମୋର୍ କନିଆ ନାଇଁ ଆସେ କିନି। ବେଲେ ମିଲି ଲାଗି ଗୁଟେ ତାଲିଟେ ମାରିଦିଅ ଗୁଟେ। Hello, hello. ହେଲା ରେ, ହ୍ୟାଲୋ, ହ୍ୟାଲୋ, ଏତେ କର। ତୁମେ ଇନ କାଣା କରୁଛ ବୋଲଛେ? ହାଁ? ଇଟା ଟିଭି ଦେଖି ଆଇଛେଁ। କାଣା, କନିଆ କାଣା କରୁଛ ବୋଲଛି? ଆରେ ଟିଭି ଦେଖି ଆଇଛେଁ, ଆଉ କାଁ କରମି? କେନୁ ଟିଭିଟା ଲାଗିଛେ ଖାଲି କହ ତ, କେନ୍ ଜାଗାନୁ ଲାଗିଛେ ଖାଲି କହ, ମୋର୍ କାଣା କଣାଟା? ତୁଇ ତ ଜାନିଛୁ ମୋର୍ ଡ୍ୟୁଟି କାଣା ଯେ, ସେଥି ବେଲେ ତୁଇ କେନ୍ତା ପଚରାସୁ? କାଁ ଡ୍ୟୁଟି? କାଁ ଡ୍ୟୁଟି କହ ନା, ମଦ ପିଆ ଡ୍ୟୁଟି? ତୁମର ଡ୍ୟୁଟି ନାଇଁ ଜାନି ଭାଲ ମୁଇଁ? ଦେଖଲ, ମଦ ପିଇବାରଟା କାଣା ଖରାପ ହେ? ନାଇଁ, ନାଇଁ, ଭଲ୍ ହେ। ମଦ ପିଇବାରଟା ଭଲ୍ ହେ, ଶିଖାଉଛ ସମସ୍ତଙ୍କୁ କାଏଁ? ହାଡ଼େ ବାର କେନ୍ତା ଭାବା କିଲ୍ଲଉଛନ୍ ଦେଖ ନା, ଲାଜ ସରମ ନାଇଁ ଲାଗବାର୍ ଯେ ତମକୁ ମାନକୁ? ହେଟା ସଭେ ସାଙ୍ଗେ ପିଇ ଯାଇଥିଲୁ, ବୁଫରେ ନାକେ ପିଇ ସାରଲେ ହାଡ଼େ ପଲେଇଛନ୍, ଅଧା ହାଡ଼େ ପଲେଇଛନ୍ ଆର୍ ମୁଇଁ ଇଆଡ଼େ ପଲେଇ ଆଇଛେଁ। ଭଲ୍ କରିଛ। ଆଏଜ୍ ଦେଖ ତ ଗୁରୁବାର ଦିନ ପରେ, ହେଁ? ନାଇଁ ମାରେ, ନାଇଁ ମାରେ ବଏଲେ କେ ମୋର୍ ରୋଗିଆ ହେନ୍ତା ହେଇ ମରୁଥିସି ସବୁ। ଆରେ ରେ, ହଗୋ ମା ବହେନ ମାନେ ଯେତେ ଅଛ, ଇ କାଣା ଗୁରୁବାର କରିଛେ ବଲବ, ହେଁ? ସକାଲୁ ସକାଲୁ ବିଶ୍ୱାସ ନାଇଁ କରବ, କେନ୍ତା କଲା? ନମସ୍ତେ କମଲା ମାଗୋ ସାଗର ଦୁଲଣୀ। ନମସ୍ତେ ନମସ୍ତେ ଲକ୍ଷ୍ମୀ ବିଷ୍ଣୁଙ୍କ ଘରଣୀ। ଏନ୍ତା କରିଦେଲା। ଆଉ ଇହାଦେ ମତେ ରକ୍ଷା ଗାଡ଼ଛୁଆ ବୋଲୁଛେ। ଆର୍ କାଣା କହେମି? ହେଁ? ଏନ୍ତା ବୁଦ୍ଧି କଲେ କାଣା କହେମି କହ ନ? ଝାଡୁ ମାଠିଆ ନାଇଁ ଦେବି କେଁ? ମୁଖିଆ ଗାଡ଼ୁସୁଆ ବୋଲଛେ, ଆର୍ କାଣା ସେନେ କରମି ତମକୁ ମୁଇଁ? ପୂଜା କରମି କାଏଁ? ପୂଜା ହେଲେ କହିଥିତୁ, ହରେ, ମୋର୍ ଘେତାଟା ଗଲାନ, ସକାଲୁ ଯାଇଛେ ଯେ ନେ କାଁ 12-1 ବଜଲାନ, ଆସଲେ କେନ୍ତା ତାର୍ ଗୋଡ଼ ଧୁଇ କରି ପାଏନ୍ ପିମି, ଇଟା ଭାବସନ୍। ରକ୍ଷା ଗାଡ଼ୁସୁଆ ନା ବୋଲ। କହେମି, ରକ୍ଷା ଗାଡ଼ୁସୁଆ, ବୁଝଲ ତ? ହେନ୍ତା ବୁଦ୍ଧି ତ କରୁଛ। ହେଁ? ବାରୁନ୍ ତି ଥୁକ୍, କହି ଦଉଛେଁ। ନାଇଁ ଥୁକେ, ଆର୍ ଟିକେ ଶୁଖି ମର। ଆଜ୍ଞା ମାନେ, ମୋର୍ ମାଇଝି କେନ୍ତା ଦିଶୁଛେ ଆର୍ ମୁଇଁ କେନ୍ତା ଦିଶୁଛେଁ। ଆଜ୍ ଆଜ୍ଞା ସାମ୍ନା ଦି ବସିଛନ୍। ଆଜ୍ଞା ଦେଖୁନ୍, ମୁଇଁ କେନ୍ତା ଖେଡ଼ଖେଡ଼ା ହେଇଗଲିନ। ଇ ମୋର୍ କନିଆ ସବୁଦିନ ମତେ ବାରୁନ୍ ତି ପିଟବା ଯେ ମୁଇଁ ଖେଡ଼ଖେଡ଼ା ନାଇଁ ଆଜ୍ଞା କହ। ଓହୋ, ଖାଲି ମୁଇଁ ତମକୁ ଖାଲି ପିଟସି ନାଇଁ, ଆର୍ ତୁମେ ମତେ ନାଇଁ ପିଟ, ଦେଖ ତ କେନ୍ତା ହସର କଥା କହି ମଣିଷ ଯେ ମରବା ଯେ ଖପବା ଯେ, ଗୋଡ଼ ରଖବା ଗୋଡ଼ା। ମା କସମ ଆଜ୍ଞା, ଯଦି ଦେଖେ ମୁଇଁ ଯଦି ନାଇଁ କାଁ ଲାତେ ମାରୁଥିମି ନାଇଁ କାଁ, ଇ ମତେ 10 ଲାତ ମାରୁଥିବା, ବୁଝଲ? ହେଥିର୍ ଲାଗି ମୁଇଁ କଥା ପଦେ କହୁଛେଁ ଆଜ୍ଞା। ଲଭ୍ ମ୍ୟାରେଜ ବଡ଼ା ଲାଜ, କାଁ କଲ ବୋଲ ରେ କପାଲ। ଲଭ୍ ମ୍ୟାରେଜ ବଡ଼ା ଲାଜ, ଲଭ୍ ମ୍ୟାରେଜ ବଡ଼ା ଲାଜ, କାଁ କଲ ବୋଲ ରେ କପାଲ। ମାରି ପିଟୁଛେ ସଞ୍ଜ ସକାଲ, ଆରେ ମାରି ପିଟୁଛେ ସଞ୍ଜ ସକାଲ। ଲଭ୍ ମ୍ୟାରେଜ ବଡ଼ା ଲାଜ, ଲଭ୍ ମ୍ୟାରେଜ ବଡ଼ା ଲାଜ, କାଁ କଲ ବୋଲ ରେ କପାଲ। ମାରି ହୁଡ଼ତେ ସଞ୍ଜ ସକାଲ। ଶୁଣ ତ ଗୁଟେ କଥାଟେ। ତୁମେ ଏନ୍ତା ଗାନା ଯେନ୍ ଗାଉଛ କି ନି, କେନ୍ ମନ୍ଦିରର ବାଟେ ଯାଇକରି ଯଦି ଭିକ୍ ମାଗବ କି ନି, ତମକୁ ମିଲବା ଗୋ 5-10 ଟଙ୍କା, ବୁଝଲ ତ? ମୁଇଁ ଲଭ୍ ମ୍ୟାରେଜ କରି କରି ନା କାଁ ବହୁତ ପସ୍ତେଇଛେଁ। ଭାଇ, ଯେନ୍ ଯେନ୍ ମାନେ ନା କାଁ ଭଲ୍ ଭୁଲା ପାଉଛ, ଇହାଦେ ଛାଡ଼ି ଦିଅ, ନାହେଲେ ପଛେ ବହୁତ ପସ୍ତାବ। ଓ ହବେ, ତୁମେ ପସ୍ତାଉଛ? ହେଁ? ତମକୁ ରାନ୍ଧି ବାଢ଼ି କରି ଖାଇବାର କେ ଦଉଛେଁ, ହେଁ? ତୁମର କପଡ଼ା ଲତା କାଚୁଛେଁ, ସବୁ କରୁଛେଁ, ବେଲେ ତୁମେ ପସ୍ତେଇ ହେଇ ମରୁଛ? ହେଁ? କେନ୍ତା ଦିଶୁଛେ ଦେଖ ତ ଇଟାକେ, ଭାତ ନେରୁଛେ, ହେଁ? ଇଟାକେ ଦେଖ, ମତେ ଦେଖ, ଆରେ ଇ ଗାଡ଼ୁସୁଆ କେବେ ବିହା ହେଇଛେ। ଯଦି ମତେ ଦେଖଲେ ଯଦି ଭାତ ନାଇଁ ରୁଚେ, ଯଦି ମତେ ଦେଖଲେ ଭାତ ନାଇଁ ରୁଚେ, ବେଲେ ତୋର ମୁହଁକେ ଦେଖଲେ କୁକୁର ବି ତୋର ମୁହେ ନା ମୁତେ। କୁକୁର ବି ନାଇଁ ମୁତେ। ହେଟା ତୁମେ କହୁଛ, ଇମାନେ ମାନେ କିହେ ନାଇଁ କହବାର୍, ବୁଝଲ? ସବ୍ ଜାନୁଛନ୍ କି ନି, ଦେଖୁଛନ୍ ମତେ। ଛାଡ଼, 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 ଇତାର ନାକା ସୁନ୍ଦରୀ ଚେହେରାକେ ଦେଖିକରି ମୁଇଁ ବିହା ହେଇଗଲି କାଏନ? दूर से देखा तेरा गोरा गोरा गाल रे मिली, दूर से देखा तेरा गोरा गोरा गाल, ପାସ୍କେ ଆସିକରି ଦେଖା ତ ଇଟା ସବୁ ଫେୟାର ଏଣ୍ଡ ଲଭଲି କା କମାଲ ହେ। ଯେନ୍ ବତରେ ମେକଅପ୍ ମାରିଛେ, ଇ ଯେନ୍ ଯେତେ ବିଲ୍ଡିଂ ମାନେ ଅଛେ ନା କାଁ, ହେତି ସବୁ ପୁଟି ମରା ହେଇଛେ ବଲବ। ଆଇ କନିଆ ଲିପଷ୍ଟିକ୍, ଲିପଷ୍ଟିକ୍ ନା କହ, ପୁରା ଇଟା ନା କାଁ କାନ୍ଥି ମାନକୁ ପୁରା ଚିତ୍ରାଙ୍କନ କଟା ହେଇଛେ ଲାଲ ଜର ଜରଟା ବଲବ। ହଁ, ମୁଇଁ ତ ମେକଅପ୍ ହେଇଛେ ରହ, ମୁଇଁ ତ ମେକଅପ୍ ହେଇଛେ। ଆରେ ଇ ବାଲେ ଇଟା କାଁ କଲର କରିଛ ତୁମେ? କୁକୁଡ଼ା ଗୁହୁ ହେ କି କାଁ ବିଲେଇ ଗୁହୁ? ହେଁ? କାଣା ଲେପି ହେଇଛ ଇଟା? ତୁଇ ହେଟା ନାଇଁ ଜାନୁ ରେ, ଯେ ଶୁନ୍ ତ, ପହେଲା ତୋର୍ କଥା କହି ସାରସି। ମା ମାନେ, ମୋର୍ ବହେନ୍ ମାନେ ଯେତେ ବି ଅଛନ୍, ଆମେ ଗୁଟେ କଥା ପୁରା ସର୍ଟକଟ କଥା, ଆମେ ଯେତେ ବି ମୋର୍ ମଦୁଆ ଭାଇ ମାନେ ଅଛନ୍ ନାକେ, ସମସ୍ତଙ୍କର୍ ଲାଗି ଏ। ଆମେ ଆଜ୍ଞା, ଆପଣ ମାନେ ବି ଜାନିଥିବେ, ଆମେ କାଣା କହେମି, ଆମେ ମଦୁଆ ମାନେ କେଭେ ନାକେ 100 ଟଙ୍କାର ନାଇଁ ପିଉଁ ଆଜ୍ଞା। କେଭେ ଆଜ୍ ତକ୍ 100 ଟଙ୍କାର ନାଇଁ ପିଇମୁ, ପିଇମୁ ତ 500, 1000, 5000, 10,000, 20,000 ତକ୍ ବି ପିଇଦେମୁ, ଲେକିନ୍ କାହାକେ ନାଇଁ କହୁଛେ ଆମେ 20,000ର ପିଇଦେଲୁ ବୋଲି। ଯଦି ଟୁକେଲ୍ ମାଝି ମାନେ ଯଦି ଆଲ୍ ମାଲ୍ ଯଦି 200 ଟଙ୍କିଆ କି 300 ଟଙ୍କିଆ ସ୍ୟାଣ୍ଡେଲ ଶାଢ଼ୀ ଘିନି ଆନିଥିବେ ନା କେଁ, ତଲି ପରାନୁ ଉପର ପରା ତକ୍ ଆର୍ ଉପର ପରାନୁ ତଲି ପରା ତକ୍ କହି କହି ବୁଲସନ୍, ବୁଲସ କି ନି? ଚୋର୍ କହେସି କେଁ ଚୁରାବା ଯେ, ମୁଇଁ ଚୁରେଇଛେଁ ବୋଲସି, ହେଁ? କହ ତ, ଆମେ ଭଲ୍ କାମ୍ କରସୁଁ, ହେଥିର୍ ଲାଗି କହି କହି ବୁଲସୁଁ। ତୁମେ ଖରାପ୍ କାମ୍ କରସ, ତମକୁ ଲାଜ୍ ଲାଗ୍ସି, ସରମ୍ ଲାଗ୍ସି, କେନ୍ତା କରି କହେବ ଲୋକକୁ? କହ ତ, କେନ୍ତା କରି କହେବେ ଏମାନେ? ମଦ ପିଲା ଲୋକ୍ କହେବା କେଁ ମୁଇଁ ପିଇଛେଁ ବୋଲି କରି? ପିଇଥିଲେ ବି ଡଡ଼କି ଯାଉଥିବା, ମୁଇଁ ନାଇଁ ପିଇ ବୋଲବା। ଆରେ ରସବତୀ ବିଲାସ, ରସବତୀ ବିଲାସ, ମତେ ଧରେଇ ଦେଲୁ ତୁଇ ମଦ ଗିଲାସ, ରସବତୀ ବିଲାସ। ଆଗ ଦେଖୁଥିଲ ଚୁମା ଦେଉଥିଲ, ଆଗ ଦେଖୁଥିଲ ଚୁମା ଦେଉଥିଲ। ଇହାଦେ ଦେଖି କରି କେ ଯେ ମୁହଁ ଫୁଲାସ, ରସବତୀ ବିଲାସ, ରସବତୀ ବିଲାସ। ଇଟା କାଣା? ଡଣ୍ କି ପାଲା କି କାଣା ଇଟା ଚାଲିଛେ ଯାତ୍ରା? ହେଁ? ଡଣ୍ ବୋଲି ଦେଲା ବୋଲେ ନେ କାଁ ମୁଇଁ ରହି ନା ପାରେ। ହଁ, ହଁ, ହେଟା ବି ପଦେ ଗାଇ ପକାଅ, ସମସ୍ତେ ଶୁନବେ। ଗାନା ଶୁନି ଅଛନ୍ କି ନି ମାନେ? ନା, ନା, ଡଣ୍ ବୋଲି ଦେଲି ବୋଲେ ମୁଇଁ ଆଉ ରହି ନା ପାରେ। ଡଣ୍ ର ପଦେ ତ ଉଡ଼ାମି। କାଁ ବୋଲୁଛେ, ବୋଲୁଛେ, ଭାଇ? ଭମରରେ, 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 ଫୁଲକେ ଅତା ନାଇଁ କରନ, ଭମରରେ, ଫୁଲକେ ଅତା ନାଇଁ କରନ, ଭମରରେ। ଚାଲି ବୁଲି ଫୁଲ ନାଇଁ ପାରେ ବଲି, ନାଇଁ ପାରେ ବଲି, ନାଇଁ ପାରେ ବଲି। ଚାଲି ବୁଲି ଫୁଲ ନାଇଁ ପାରେ ବଲି, ନାଇଁ ପାରେ ବଲି, ନାଇଁ ପାରେ ବଲି। ତୋର ଆଡୁ ପଦେ ଉଡ଼ା। ନାଇଁ ଉଡ଼େଇ ପାରେ ମୁଇଁ ପଦେ ଅଧେ, ବୁଝଲ ତ? ହଗୋ, ତୁମେ ମାନେ କାଣା ବଜା ବଜଉଛ? ବଜାଇ ଦଉଛ ବେଲେ ଟପ କରି ବଜା ବଜେଇ ଦଉଛନ୍, କହେଲେ ନାଇଁ ସରେ ରେ ବୁଆ। ଆରେ କାଣା ଏ, ହଏ ଗୋ, ହଏ ଗୋ, ମୋର୍ ଢୁଲିଆ ମାମୁ। ହଁ, ଶୁନ୍ ତ, ମିଲି ତ ଡର କରସି କି ନି, ଯେ ଡର ନାଚି ଆଇଛେ। ମିଲି କାଁ କରସି? କମେଡି କରସି? ହଁ। ନାଇଁ, ମିଲି ଡର କରସି। ମୁଇଁ କେତେବେଲେ ଡର କରସି? ମୁଇଁ ଡର ନାଇଁ କରେ, କମେଡି କରସି, ମୁଇଁ ନାଇଁ ନାଚେ। କନିଆ ଯେତେବେଲେ ନାଇକେଁ ଭଲ୍ ପାଉଥିଲି, ହେତେବେଲେ ନାଇକେଁ ବହୁତ ନାଇକେଁ ମତେ ପ୍ୟାର କରୁଥିଲା। ଇହାଦେ ନାଇକେଁ ମତେ କୁକୁର ଠୁ ବି ନାଇକେଁ ହିନ୍ ଲେକେନ୍ ଭାବୁଛେ। ହେଲା, ମୁଇଁ କହେମି, ହେଁ? ଜାନିଛ ଗୁଟେ କଥାଟେ, 10 ଟଙ୍କାର ଗୁପଚୁପ ଚାରଟା ଖାଲି ଖୁଆଇ ଦେସି, ହେଁ? ସେଟାକେ ଖୁଆଇ ଖୁଆ କରି ପଛେ, ମୁଇଁ ତମକୁ 10 ଟଙ୍କାର ଗୁପଚୁପ ଖୁଆଲି, ଦିଅ 10 ଟଙ୍କା। ହେନ୍ତା ଚୋର ନି, ହେନ୍ତା ମନୁଷଟେ ଇଟା, କିଛି କଞ୍ଜୁସ। ଜାନଲ ତ? ଇଟାକେ ଭଲ୍ ପାଇ ବର୍ବାଦ ହେଇଗଲି ପୁରା। ତୁଇ ଏନ୍ତା ନା ପିଟାପୁଟି କରୁଥିବୁ, ବୁଝଲୁ କି ନି? ପିଟମି, ପିଟମି, ବୁଝଲ ତ? କାଣା ଯେ ବେଶୀ ଉଡ଼ଲା ହାତ। ଛାଡ଼, ଛାଡ଼, ଛାଡ଼। ମୁଇଁ ନାଇକେଁ, ଏ ଛାରି ପୁଟେକେ ଯଦି ବିହା ହେଇଥିଲେ ବୋଲକେ ସୁଖେ ଶାନ୍ତି ରହିଥିତି, ତୋତେ ବିହା ହେଇକରି ନାଇକେଁ, ମୋର୍ ନିଜର ନାଇକେଁ ଫାଁସି ଦେଲା ଲେଖେନ୍ କଥା, ବୁଝଲୁ? ହେଁ, ବେଲେ ହେମାନଙ୍କର ପଚର ଯେନ୍ ଭା ଭା ଯେ ଲଢୁଛନ୍ କୁକୁର ବାଗି, ହେମାନଙ୍କର ପଟେ ପଚର। ଓ, କୁକୁର ବଲି ଦେବା ହୋ ଆମକୁ। ଇ କୁକୁର ବଲି ଦେବା। ହଁ, କହେମି, हमरा ମାନେ ମଦ ପିଉଛେ ବେଲେ କୁକୁର ନୁହେଁ ସେ କାଏଁ? ଯେ ମଦ ପିଉଛେ କି ନି, ପୁରା କୁକୁର ନୁ ସମାନ ହେ, ବୁଝଲ ତ? କାଣା ହେଇଗଲା ହୋ ମିଲିକେ? ନାଇଁ, ନାଇଁ, ମିଲିକେ କାଣା ହେଇଗଲା? ଆରେ ପହେଲା ପହେଲା ଦେଖୁଥିଲୁ ଯେ ହସି ଦେଉଥିଲୁ, ହସି ଦେଉଥିଲୁ। ସାଙ୍ଗସାଥି ଭିଲେ ଚହରା ଦେଇଲୋ, ହସି ଦେଉଥିଲୁ, ଲାଜେଇ ଯାଉଥିଲୁ। ଇହାଦେ ଗୁରି ଦେଖିଲେ ଯାଇ ଖାଲି ଇଗ୍ନୋର ମାଏଲା। ଯେତେ କଲ୍ କଲେ, ମେସେଜ କଲେ, ରିପ୍ଲାଏ ନାଇଁ ଦେଲା। କାଣା ହେଇଗଲା? ଝାଡ଼ା ହେଇଗଲା। ଯୋ ଟାବଲେଟ ଘିନି ଆନବ ଯୋ ଖାଇମି। କାଁ ବୋଇଲୁ? କିଛି ନାଇଁ କହି। ଝାଡ଼ା ହେଇଗଲା ମିଲିକେ, ଝାଡ଼ା ହେଇଗଲା, ଝାଡ଼ା ହେଇଗଲା, ଝାଡ଼ା ହେଇଗଲା। ଶୁନ ତ, ମୁଇଁ ତୁମର ସାଙ୍ଗେ ନାଇଁ ରହେ, ମୋର୍ ଘରେ ଛାଡ଼ି ଆଇବ ଚାଲ, କହି ଦଉଛେଁ, ବୁଝଲ ତ? ଏକ ନମ୍ବର। ଇଟା ମୁଇଁ ତ ଚାହୁଁଥିଲି, ତୁଇ କେନ୍ତେ ନା କାଁ ତୋର୍ ବୁଆ ଘରକେ ପଲା ଯେ ନା କାଁ ମୁଇଁ ଭଲସେ ରହେମି, ବୁଝଲୁ? ହଁ, ଆର୍ ଗୁଟେ ମାଝି ଆନମି, ନାଇଁ କାଁ? ହେଁ? ମୁଇଁ ଗଲେ ଆର୍ ଗୁଟେ ମାଝି ଆନବ ତ? କାଣା, ଆଉ ଗୁଟେ ଆନଲେ କାଣା ଦିକ୍କତ ଅଛେ ବାଲ୍? ଅଛେ। କାଣା ଯେ ଅଛେ? ଅଛେ, ଦିକ୍କତ ଅଛେ। କାଣା ଯେ ଅଛେ? ହଗୋ ଶୁନ, ମୁଇଁ ତମକୁ ବୁଝେଇ କରି କହୁଛେଁ ହେଲା। ହଁ। ଆଜକା ଗୁରୁବାର ଦିନ ତମକୁ କେତେ ପିଟି ଦେଲି ନ, ସରି। ଆର୍ ଗୁଟେ କଥା ଶୁନ, ତୁମେ ଏନ୍ତା କଲିଆ ଢୁଇ ଢୁଇ ହେଇକରି କେନ୍ତା ଦିଶୁଛ ଦେଖ, ହେଁ? ତମକୁ କେନ୍ ଟୁକେଲଟା ବିହା ହେବା କହ ତ? ମୁଇଁ ତମକୁ ବିହା ହେଇଛେଁ ବେଲେ ତମକୁ ଭଲ୍ ନାଇଁ ଲାଗବାର୍ କେ କହ ତ? ତୋର୍ ବହେନ୍, ତୋର୍ ବହେନ୍ ବିହା ହେବା ମତେ। ହେଲା, ଏନ୍ତା ମନୁଷ୍ୟ ଇଟା। ଇତାର୍ ବହେନ୍ ଏନ୍ତା ଦିଶି ନା, ମା କସମ ନା କାଁ, ତାର୍ ଲାଗି ସାତ ସମୁନ୍ଦର ନା କାଁ ପାର କରିଦେମି, ବୁଝଲ? ଜିଜୁ। ଓ ମାଇ ଗଡ୍ ରେ, ମୋର୍ ଶାଲୀ। କେତେବେଲେ ଆଇଲୁ ରେ ତୁଇ? ଇହାଦେ ଆଇଲି। ए भगवान, इतनी खुशी कभी नहीं हुई मुझे। ଏ ବୁଆ, ଏ ମତେ ବିଷ ଟିକେ ଦିଅ ରେ, ମତେ ବିଷ ଟିକେ ଦିଅ। ହଁ, ମରିଯାଅ। ଏ ମତେ ମୂଷା ମରା ଟିକେ ଦିଅ, ପ୍ଲିଜ ଭାଇ। ଇ ଗାଁ ଖୁଲି କାଁ କରୁଛ ତମେ ଏଇଟା? ଏଁ? କାଁ କରୁଛ ଗାଁ ଖୁଲି? ହେ ତୋର୍ ନାନୀ, ହେତାକେ ପଚରା। ମତେ ଇନ ନାଇଁ ଗାଁ ସାମନା ଦି ପିଟୁଛେ, ବୁଝଲୁ? ନାଇଁ ପିଟମି କାଁ କହ ତ, ଖାଲି ପି ପି କରି ପଲେଇ ଆଉଛେ, ଝଗଡ଼ା ଲାଗୁଛେ, ଗାଡ଼ୁଆ ଯେ। ଏନ୍ତା ଦିଶୁଛେ, ଦେଖ ନା, ତାର ମୁଡ୍ ଟା କେନ୍ତା ଦିଶୁଛେ ଯେ, ଅସାଜ। ପୁରୀ ଟପି ହେବାର ନାଇଁ, ଖାଇବାର ନାଇଁ, ପିବାର ନାଇଁ, ଖାଲି ପଡ଼ିଛେ ନ ମଦ ଭାଟି ନୁ। ତୁଇ ହେଲେ ବି ସବୁବେଲେ ଲାଗୁଛୁ ନ ମୋର୍ ଜିଜୁକେ। ହଁ। क्या बात? କେତେ ପ୍ୟାର ଉଛଲି ପଡୁଛେ ପୁରା ପ୍ରେମ ନାଇଁ କହନ। ହେଲେ ବି କେତେ ନାଇଁ କେତେ ଲାଗୁଛୁ ପରି। ଦେଖ, ନାଇଁ ଲାଗମି କାଏଁ? ତୁଇ କାହାରେ ତରଜାରି କରି ଆଇଛୁ ତୋର ଜିଜୁର କହ ନା? ପଳା ଏଠାନୁ। ଏ, ତୁଇ ନାଇଁ ଜାନେ। ଶାଲୀ ହଉଛେ ମୋର୍ ଅଧା ଘରବାଲି। ଯଦି ମତେ କାଣା କହେବୁ ନା କାଏଁ, ସେଟାକେ ବି ଚିଆଁବା। ହେଁ? ହଁ। ବୋଲେ ମୁଇଁ କିଏ ଆସି ନା? ତୁଇ ଘରବାଲି। କରି? ଏକ୍ଚୁଆଲି ନା କାଁ, ମୋର୍ ଗୁଟେ ଭୁଲ ହେଇଗଲା। ଯେତେବେଲେ ତୋତେ ଦେଖିଗଲି ନା କାଁ, ମୁଇଁ ତୋର୍ କେନ୍ ମୁହଁକେ ଦେଖଲି ଯେ କେଜାନି। ଯଦି ତୋର୍ ବହେନକେ ଯଦି ମୁଇଁ ଜାନିଥିତି ନା କାଁ, ଆଜ୍ ତକ୍ ନା କାଁ ମୁଇଁ ମୁକେଶ ଅମ୍ବାନୀ ବନି ଯାଇଥିତି ନ, ବୁଝଲୁ? ଯେନ୍ତା ମୋର୍ ବୁରାଇ କରୁଛ ରେ, ଦର୍ପଣ ଦୁର୍ପଣା କେ ରଖିଛ କେଁ? ଆନ ତ ମୋର୍ ଚେହେରା ଟିକେ ଦେଖମି। ଏନ୍ତା ହେଲେ ଦିଶି କେଁ ମୁଇଁ କହ ତ? ଛି, ଛି, ଛି। ଯେ ତ ବହୁତ ବେଟର ଦିଶି ମୁଇଁ। ଯେ ଶୁନ୍ ତ ଶାଲୀ, ତୁଇ ଏକଲା କାହିଁ ଯେ ଆଇଲୁ? ମତେ ନା କହିଥିତୁ, ମୁଇଁ ତୁମର୍ ଘରକେ ନେଇ ଯାଇଥିତି। କଲେଜ ଆଡୁ ଆଇଲି, ମୋର୍ ଏକ୍ଜାମ ସରିଲା ବେଲେ ଯାଏସି ମୋର୍ ଜିଜୁ ଘରକେ ଟିକେ। ଓହୋ, ଦେଖୁଛ? ଉଡ଼ି ଯାଇଛେ କଲେଜ ନୁ ପୁରା। ନିଜର ଲଭର ମାନଙ୍କର କାନେ ଟିକେ ଭେଟ ପଡ଼ି ଯାସନ୍, ତୁଇ ଜିଜୁ ଟିକେ ଭେଟ ପଡ଼ି ଯାଇଛୁ। ମୋର୍ ଘର ସଂସାର ଉଜଡ଼ାବା ଆଇଛି ରେ ମା, ମୁଇଁ କାଇଁ ଯାଏସି। ଇ କାଁ ଘର ସଂସାର କଲା ଯେ ତୋର୍ ଉଜରି ଯିବା ରେ? ହେଁ? ଆଜ୍ଞା ମାନକୁ କହିଦେମି, ତୋର୍ ଲାଗି ନା କାଁ ଗୁଟେ ଘରଟେ ବନେଇଦେବେ, ତୋର୍ ସଂସାର କେଭେ ନା ଉଜଡ଼େ, ବୁଝଲୁ? ତାକର କାଁ ପଡ଼ିଛି ଯେ ମୋର୍ ଲାଗି ଘର ବନାବେ କହ ତ? ନିଜର ବର ତ ନାଇଁ ଡାକବାର୍, ନାଇଁ ପଚରାବାର୍ ନା ଗୋ। ଦେଖ ନ, ଏନ୍ତା କରସନ୍ କେ କହ ତ? ଏଡ଼େ ଅନ୍ୟାୟକାରୀ, ଛି। ଯେନ୍ କନିଆ ନିଜର ଘରତାକେ ନା କାଁ କୁକୁର ବିଲେଇ ଲେଖେନ୍ ପିଟୁଥିବା, ତାହାକେ କିଏ ପଚରାବା ରେ? ଦେଖ ନୁ, ସବୁବେଲେ ମୋର୍ ଜିଜୁ ନୁ ଝଗଡ଼ା ଲାଗୁଛେ। ହଁ, ବୋଲେ ଯା, ବିହା କରିଦଉଛେ, ରହେବୁ ଯା, ହାଁ? ଦେଖ ନ କେନ୍ତା ହଉଛେ ଯେ, ମଦ ପିଉଛେ, ଉଲ୍ଟା ବୁଝାତା କାନ ଯେ, ମୋର୍ ବହେନ କି କାଣା ମୋର୍ ଶତ୍ରୁ ରେ ତୁଇ? ଛି, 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 ଏନ୍ତା ବହେନ। ଯେ ଶୁନ୍ ତ। ନାଇଁ ଶୁନେ ମୁଇଁ। କାହେଁ ଯେ ନା ଶୁନୁ? ଯାହା ହେଲେ ବି ତୋର୍ ବହେନ ଗୁଟେ ଘରେ ରହବ। ଆରେ ମାନେ ମୁଇଁ ହେଟା ନା କହି, ମୋର୍ କହବାର୍ ମାନେ ନା କାଁ, ଯେହେତୁ ଆଇଛେ ଆମର୍ ଘରକେ ବେଲେ ଗୁଟେ ଘରେ ନା ରହେ, ତାକେ କାଣା ବାରଣ୍ଡା ନୁ ରଖବୁ? ହେଁ? ତେ କାଣା ଗୁଟେ ଘରେ ଇ ପଲାବା ଅଛନି? କାଁ ହେଲା? ମୁଇଁ ନାଇଁ ଯାଏ ଆଜିକା। ତୁଇ କିଛି ନା, ତୁଇ ପୁରା ମାସେ ରହେବୁ। ମାନେ ମୁଇଁ ଯାଉଛେ। ତୁଇ କାଁ ହେଲେ? ହଁ, ତୁଇ ଯା। ତୁଇ ଯା। ଏ ମା, ଦେଖୁଛ? ମୁଇଁ କାହିଁ ଯାଏସି? ମୋ ନିଜର ଘରେ କି କାଣା ପରର ଘରେ? ପରରଟା ମୁଇଁ। ଛି, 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 ମୁଇଁ ପୁଲିସ ଡାକମି କହି ଦଉଛେ। ତୁଇ ଏଥର ନେ କାଁ ତୋର୍ ସେ ଯେନ୍ କାକରା ଥି ଯେନ୍ ନେ କାଁ ସେ ଯେନ୍ ବିଧବା ଭତ୍ତା ଯେନ୍ ପାଏବୁ, ହେତି ନେ କାଁ ମୋର୍ ପୂର୍ବତନ ସ୍ୱାମୀ ଲେଖବୁ, ବୁଝଲୁ? ବିଧବା ଭତ୍ତା କାଏଁ ଯେ ପାଇছি ତୁମେ ମଲ ନ ଭାଇ? ବିଷ ଟିକେ ଦେଇଦେମି ଆସ, ମରିଯିବ ତାପରେ ବିଧବା ଭତ୍ତା ପାଇମି। ତୁଇ ତ ହେଟା କେଭୁ ଚାହୁଁଥିଲୁ କି ମତେ ନେ କାଁ ତୁଇ ବିଷ ଟିକେ ଦେଇକରି ମାରିଦେ ବୋଲି, ବୁଝଲୁ? ବୁଆ, ତୁଇ ମୋର୍ ଜିଜୁକେ ବିଷ ଦେଇକିନା ମାରମି ବୋଲୁଛୁ, ଏତେ ଭଲ ନା ହୋ। ଦେଖ ତ ମୋର୍ ଶାଲୀ, ଇ ଯେ ମହୁ ଲେଖେନ୍ କଥା କହୁଛେ। ତୁମର ଦୁଏକର ନାଥି କେସ୍ କରମି ମୁଇଁ କହି ଦଉଛେ, ମତେ ଲାଗାଲୁଗି ନାଇଁ କର। ଯା ତ କେସ୍ କରବୁ, ଯା, ଯା। ହେଁ? ଯା କେସ୍ କରବୁ, ଯା। ତୁମକୁ ଡର ଭୟ ନାଇଁ ନ? ମତେ ଡର ଭୟ। କେସ୍ କଲେ ବି କାଣା ଟଙ୍କାଟେ ବି ନାଇଁ ମିଲେ ତୁମକୁ। ଏ, ମୁଇଁ କାହାକେ ନା ଡରାଏ, ତୁଇ କାହାକେ ଡାକବୁ, ଡାକ ତ। ପୁଲିସକେ ଡାକମି। ଡାକ, କେନ୍ ପୁଲିସକେ ଡାକବୁ ଯେ ଡାକ। ଡାକମି ତ? ଡାକ। କାଇଁ ଗଲ ପୁଲିସ ଆଜ୍ଞା, ମୋର୍ ତ ଆଖ୍ କାନ୍ ଅନ୍ଧରେଇ ଗଲାନ ଇ ଲାଇଟ୍ ରେ ବୁଆ କେତେ। ପୁଲିସ? ମୁଇଁ ଫେରି ପୁଲିସକେ ଡରମି? ଏ ପୁଲିସ ମାନକର ସାଙ୍ଗେ ମୁଇଁ ଚାହା ପିଇସି, ସକାଲୁ ନାସ୍ତା ଖାଇସି, ତାକର ବିସିଆର ଭେନ୍ ଥି ସବୁବେଲେ ବୁଲୁଥିସି। ମୁଇଁ ସମସ୍ତଙ୍କୁ ପଛକେ ଡରି ଦେମି। ପୁଲିସ ମାନକୁ କେଭେ ନା ଡରେ, ବୁଝଲୁ କି ନି? ପୁଲିସ ମାନେ ମୋର୍ ଦୋସ୍ତ ମାନେ। କାଣା ବୋଲୁଛୁ ରେ, ପୁଲିସକେ ଫେରି ମୁଇଁ ଡରମି, ଆଁ? କାଣା କହେଲୁ, କାଣା କହେଲୁ? ପୁଲିସ ମାନେ ତୋର୍ ଦୋସ୍ତ? ପୁଲିସ ମାନକର ସାଙ୍ଗେ ତୁଇ ବୁଲି ଯାଏସୁ, ଆର୍ ପୁଲିସ ମାନକର ସାଙ୍ଗେ ତୁଇ ଚାହା ବି ପିଇସୁ? Yes, yes, sir. ଆଜ୍ଞା, ନମସ୍କାର। ନମସ୍କାର, ନମସ୍କାର। ଯେ, ଇ ମଜାକ ଆଖୁଲି ତୁମେ କାଁ କରୁଛ ବୋଲତେ ଏଇଟା? ଆଁ? ମଜାକ ଆଖୁଲି କାଁ କରୁଛ ଏଇଟା? ଏ ତୁମେ ମଜାକ ଆଖୁଲି କାଁ କରୁଛ? ଆରେ, ରାସ୍ତା ବାଟେ ମୁଇଁ ନାଇଁ ଯାକେ। ଯେ ଆଜ୍ଞା, ମୁଇଁ ତମକୁ ଫୋନ କରମି ବୋଲଥିଲି, ଖସ ଇଆଡ଼େ ଖସ। ଆଜ୍ଞା, ମୁଇଁ ତମକୁ ଫୋନ କରମି ବୋଲଥିଲି, ଜାନିଛ ତ? ଇ ମୋର୍ ବର୍ ଆଏ କି କାଣା ଆଏ କି ଏନେ ଶତ୍ରୁ ଆଏ, ମୋର୍ ବହେନ ବି ମିଶି ଗଲାନ, ତାର ସାଙ୍ଗେ ମତେ ସାଥି ଦଉଛନ୍ ପୁରା, ଜାନିଛ ତ? ହଏ ବୋ, ତୁଇ ବର୍ ଆଉ କୋ କାଣା ଆଉ? ଆଁ? ତୁଇ ବର୍ ଆଉ କୋ କାଣା ଆଉ? ଯେ ଶୁନ ତ, ତୁମେ ଯେନ୍ କହେଲ ହେଟା ବର୍ ବଏଲ କି ବର୍ ବଏଲ? ବର୍, ବର୍, ଘଏତା। ଘଏତା, ମୁଇଁ ତାର ହଜବେଣ୍ଡ। ଯେ ମୁଇଁ ପଚରଉଛେ, ଇ ମଝା ଗାଁ ଖୁଲି କାଁ ହେଲା ଇ ରଡ଼ା କିଲ୍ଲା କରୁଛ? ଯଦି ପାଞ୍ଚ ଲୋକ୍ ଶୁନଲେ କାଁ ବୋଲବେ, ବନେ ବୋଲବେ ଇଟା? ଏ ପାଞ୍ଚ ଲୋକ୍ କାଣା, ଏଟା ପାଞ୍ଚ ଲୋକ୍ ଶୁନୁଛନ୍? ହଜାର ହଜାର ଦର୍ଶକ ମାନେ ଅଛନ୍, ସବେ ଶୁନୁଛନ୍ କି ମିଲି ଟିଙ୍କୁକେ ହୁଡୁଛେ। ମିଲି ଟିଙ୍କୁକେ ହୁଡୁଛେ? ହଁ। ତୁମକୁ ଲାଜ ସରମ ନାଇଁ ଲାଗବା? ମୁଇଁ ଏକଲା ହୁଡୁଛେ, ତୁମେ ମତେ ନାଇଁ କିଛି କହବା। ହେତେ ବେଲୁ ଦେଖଲ, ମୁଇଁ ତାକେ ଥାପଡ଼େ ଅଧେ ପିଟଲି ନ। ଇଟା ପରେ ଯଦି କେନ୍ସି ମୁନୁଷଟେ ତାର ମାଇଝିକେ ଯଦି ପିଟି ଦେଲା, ସେଟା ନାରୀ ନିର୍ଯାତନା କେସ୍ ଥି ପଳେଇ ଯାସି। ଆର୍ ମୋର୍ ମାଇଝି ଯେନ୍ ନାଇଁ କେଁ, ଯେନ୍ ଖଟ ଖଟ ବାଢ଼ୁନ୍ତି ଯେନ୍ ପିଟୁଛେ, ହେଟା ପୁରୁଷ ନିର୍ଯାତନା କେସ୍ ନାଇଁ କେଁ? ଏ ଭଗବାନ, ମୁଇଁ ବାଉରି ହେଇଗଲି, ମୁଇଁ ଛାଡ଼ା ନାଇଁ କାଁ? ମତେ କେନ୍ତା ପିଟୁଛ ରେ ବୁଆ? ଯେ ଗୁଟେ କଥା। ହଁ। ନା ବୋ, ଏଡ଼କି ସୁନ୍ଦର ମେହେଜିଟେ, ତୁଇ କେନ୍ତା ବିହା ହେଲୁ ବୋଲୁଛେ ମୁଇଁ? ଆଁ? ଏଡ଼କି ସୁନ୍ଦର ମେହେଜିଟେ, ତୁଇ ଫେର୍ କେନ୍ତା ବିହା ହେଲୁ? ଦେଖ ତ କେନ୍ତା ସୁନ୍ଦର ଦିଶୁଛେ ଯେ। ଓ ପୁଲିସ ଆଜ୍ଞା, ମତେ କାଣା ଥୁଡ଼େ ଥାଡ଼େ ଭାବଲ? ଆଁ? ଯେ ମୁଇଁ ଦିଶୁଛେ ଏନ୍ତା, ଲେକିନ୍ ଖତରା କାମ କରସି, ବୁଝଲ କି ନି? ବେଲେ ତୁଇ ଆକ୍ଚୁଆଲି କେଁ କାମ କର? କରସୁ, ଟିକେ ମତେ କହ ତ। ବହୁତ ବଡ଼ କାମ କରସି ଆଜ୍ଞା, ଏନ୍ତା କାମ କରସି ନା କାଁ, ଇନୁ କେ ଏନ୍ତା କାମ ନାଇଁ କରିଥିବେ, ବୁଝିଲ? ବହୁତ ବଡ଼? ବହୁତ ବଡ଼। କେଡ଼େ ବଡ଼? ପୁରା ବହୁତ ବଡ଼ ବୋଇଲି ପରେ। ବେଲେ କାଣା ମୋର୍ ନୁ ବି ବଡ଼? ହଁ, ତୁମର ନୁ ବି ବଡ଼। ଡିଏସପି? ତାର୍ ନୁ ବି ବଡ଼। ଓହୋ, ମାନେ ନେତା ମନ୍ତ୍ରୀ କାର ପଛେ ପଛେ ବୁଲୁଥିବୁ? ନା, ନା, ତାର୍ ନୁ ବି ବଡ଼। ତାର୍ ନୁ ବି ବଡ଼? ହଁ। କାଣା କଲେକ୍ଟର ଆଉ? ନା, ନା, ସେନୁ ବି ବଡ଼। କାଣା ମନ୍ତ୍ରୀ ମନ୍ତ୍ରୀ ହେବାର୍ କେ ଯାଉଛୁ କେଁ? ସେନୁ ବି ବଡ଼। ବେଲେ କାଣା ଟିକେ କହ ସେ। ଏକ୍ଚୁଆଲି ଆଜ୍ଞା, ଆମେ ମ୍ୟୁନିସିପାଲିଟି ନୁ ନେ କାଁ ସଫା କରସି। ମ୍ୟୁନିସିପାଲିଟି ନୁ ଝାଡୁ ମାରସୁ? ହେଟା କାଣା ସ୍ୱଚ୍ଛ ଭାରତ ଅଭିଯାନ କେ ମୁଇଁ ଆଗକେ ନଉଛେଁ, କାଣା ମୁଇଁ ଭୁଲ କଲି? ଆଁ? ଆର୍ ମଦ ପିଇ ପିଇ ଯେନ୍ ସମସ୍ତଙ୍କୁ ଯେନ୍ କହୁଛେ ମଦ ପିଆ ବୋଲିକରି, ହେଟା କେନ୍ତା? ହେଁ? ଦେଖଲ? ଦେଖ, ଘୁମୁ ସଫା କରିଦେଇ, ଲୋକ୍ ବି ବିହା ହେଇଯାନ୍ ମତେ। ଶୁନ, ଶୁନ, ଶୁନ। ଆରେ କଥା ତି ଅଛେ, ମୋ ଜୀବନ ପଛେ ନରକେ ପଡ଼ିଥାଉ, ଜଗତ ଉଦ୍ଧାର ହେଉ। ମୋ ଜୀବନ ପଛେ ନରକେ ପଡ଼ିଥାଉ, ଜଗତ ଉଦ୍ଧାର ହେଉ। ମୁଇଁ ନାଇଁ ଚାହବାର୍ କି ନା କେ ମୋର୍ ଭାଇ ମାନେ, ମୋର୍ ୟାର ମାନେ, ମୋର୍ ଦୋସ୍ତ ମାନେ ପିଇ କରି ମରୁନ୍। ମୁଇଁ ଚାହୁଁଛେ ନା କେ ସବୁ ମଦ ଇମାନଙ୍କର ମୁଇଁ ପିଇ କରି ନା କେ ମୁଇଁ ମୋର୍ ଶରୀର କେ ତ୍ୟାଗ। ନାଇଁ କେଁ? ମରିଯାଅ। ମର ଯେ ଭଲ ଭାବୁଥିଲ ତ। ଜେନା ବୋ, ହଁ। ତୁଇ ଯଦି ସଫା ରଫା କରସୁ, ଲୋକ୍ ମାନେ ଦେଖିଥିବୁ ପିଇ କରି କେନ୍ତା ପଡ଼ି ଥିସନ୍। ହଁ। ତାକର ଉପରେ କୁକୁର ବି ମୁତୁଥିସନ୍। ୟେସ୍। ଇ ସବୁ ଜାନସୁ କି ନାଇଁ ଜାନୁ? ନା, ହେଟା ଏକ୍ଚୁଆଲି ଆଜ୍ଞା, ଯେତେବେଲେ ଆମେ ମଦୁଆ ମାନେ ନାଇଁ କେଁ ପିଇ କରି ଶୁଇ ପଡ଼ିଥିସୁଁ, ଯଦି କେନ୍ଟା ଟିକେ ଯଦି ଭିଜଲା ଭିଜଲା ଲେଖେନ୍ ଯଦି ଲାଗ୍ସି, ଆମର୍ ଦିହ ଉପରେ କେନ୍ ଯଦି କୁକୁର ଯଦି ମୁତି ଦେବା ନାଇଁ କେଁ, ଆମକୁ ଲାଗ୍ସି ନାଇଁ କେଁ ଇଟା ବର୍ଷା ହଉଛେ ବୋଲି। ଓହୋ, ହେଥିର୍ ଲାଗି ତୁଇ ମଦ ପିଇସୁ ତାର୍ ମାନେ। ୟେସ୍। ଯେ ମୋର୍ ଆଉ ଗୁଟେ କଥା ଡାଉଟ୍ ଟେ ଅଛେ। ହଁ। ତୁଇ ମ୍ୟୁନିସିପାଲିଟି କରସୁ, ତାକୁ ଲଭ୍ ମ୍ୟାରେଜ୍ କରିଛୁ, ତାକର ବୁଆ ତ ଆର୍ ବଡ଼ ଚାକିରି କରୁଥିବେ ବେଲେ ଲାଗୁଛେ। ଇଏ ବୁଆ ମୋର୍ ଶ୍ୱଶୁର। ହଁ। ହେ କୁକୁରର କଥା ନା କହ, ନା, ମୋର୍ ଶ୍ୱଶୁରର କଥା ନା କହ, ବହୁତ ବଡ଼ କାମଟେ କରସନ୍ ମୋର୍ ଶ୍ୱଶୁର। ଇ ନେ କା ଏସପି ଫେସପି, ଡିଏସପି, ଡିଆଇଜି ଫିଆଇଜି କିଛି ନୁହଁ, ପୁରା ବଡ଼। ହେ। ହଁ। ତୋର୍ ନୁ ବି ଆର୍ ବଡ଼। ହଁ, ପୁରା ପୁଲିସ ଡିପାର୍ଟମେଣ୍ଟ ରେ ଅଛନ୍ ମୋର୍ ଶ୍ୱଶୁର। ହେଥିର୍ ଲାଗି ବୋ, ତାକର ଝି ଏତ୍କି ସୁନ୍ଦର ଦିଶୁଛନ୍। ଯେ ପଚର ମୋର୍ ଶ୍ୱଶୁର କେନ୍ ଡିପାର୍ଟମେଣ୍ଟ ଥି ଅଛନ୍ ଯେ? କହିଦେ, ତୋରଟା ଯେନ୍ତା କହିଲୁ, ହେଟା ବି କହିଦେ। ମୋର୍ ଶ୍ୱଶୁର ଗ୍ରାମ ରଖି। ଗ୍ରାମ ରଖି? ହଁ, ଗ୍ରାମ ରଖି ତାର୍ ବୁଆ ଏତ୍କି ଡିଜାଇନ। ଯଦି ଆଲ୍ ମାଲ୍ ଯଦି ନେ କାଁ ତୁମର୍ ଲେଖେନ୍ ତମକୁ ଯଦି, ମାନେ ତୁମର୍ ଲେଖେନ୍ ଯଦି ହେଇଥିତା ବେଲେ କାଣା ନାଇଁ କରତା ଇ? ଏ, ମୁଇଁ ବିଡ଼ି ବନେଇ ବନେଇ ଇଟା ସବୁ ବୁଝିଲ, ସଜାଇ ବୁଝା ହେଇଛେ। ଟଙ୍କାଟେ ମତେ ଦିଅ ନାଇଁ। ବୁଝିଲ? ଜାନିଛ ସେ ସୁରଷୋ ଡବା, ମସଲା ଡବା ଥି ପଇସା ରଖିଥିଲି ଯେ, ଗଡ଼ ସନି କରି ପିଇ ମରସି। ଯେ ଶୁନ୍ ତ, ତୋର୍ ସବୁ ଯଦି ତୋର୍ ସୁରଷୋ ଡବା, ମସଲା ଡବାର ଯଦି ପଇସା ଯଦି ମୁଇଁ ନେଇ ନେଇ ପିଉଛେଁ, ମୋର୍ 12ଟା ଛୁଆ ଆଜ୍ଞା, ହେ 12ଟା ଛୁଆକେ ମୁଇଁ କେନ୍ତା ପାଲୁଛେଁ? ହାଁ? ତୋର୍ ସେ ଛୁଆ ମାନକୁ କେନ୍ତା ମନ୍ତ୍ର ପଢ଼େଇ ଦେଇଛେ ତ ସବୁବେଲେ ବାପା, ବାପା, ବାପା ବୋଲୁଥିସନ୍। ଆର୍ ମୋର୍ ନିକେ ତ ବିଲକୁଲ ବି ଠଟା ନାଇଁ କି ପଚରା ନାଇଁ, କାଁ ହେଲା ଯେ କିଏ ଜାନେ ରେ ମା। ଯେ ତୋର୍ 12ଟା ଛୁଆ? ୟେସ୍, ଗୁଟେ ଫୁଟବଲ ଟିମ୍ ନାଇଁ, କ୍ରିକେଟ ଟିମ୍ ଟେ ଇଟା କରମି। ଇବା, ତୁଇ ତ ଦେଖଲେ ତ 12ଟା ଛୁଆର ବୁଆ ବି ହୋଇ ନାଇଁ ଦିଶବାର୍। ହେଲେ 12ଟା ଛୁଆ। ଇଟାକୁ ତ ଯିଏ ଦେଖସି କିନି କାଁ ବସି ଜାନିଛ ତ? ଇଟା ତୁମର ଛୁଆ କାଁ ବୋଲସନ୍ ମତେ। କାଣା ସତେ? ହଁ ବେ, ଏଥର ତୋତେ ମା ବୋଲମି ହେଲା। ଆର୍ କନିଆ ନା ବୋଲେ, ଆର୍ କାଣା ନିଜର ଛୁଆ ଏନ୍ତା ନିଜର ଘେତା କେତେ ଏନ୍ତା କହେବୁ? ଲୋକ୍ ହେନ୍ତା ବୋଲସନ୍ ବୋଇଲି ଗୋ, ତୁମେ ସବୁବେଳେ କାଁ ହେଲା ଯେନ୍ତା ହେଇ ମରୁଛ, ମାର୍ ଖାଇବାଲେ ମରି ଯାଉଛ ଯେ। ଏ ଶୁନ୍, ଆ ପିଟି ଦେ, ଯାହା ପିଟବୁ ପିଟ୍। ନାଇଁ ପିଟେ, ମୁଇଁ ତୁମନୁ ରହେମି ନାଇଁ, ମୁଇଁ କହି ଦଉଛେଁ। ଯା, ପଲା ଯା। ପଲାମି ତ? ହଁ। କିଏ କିଏ ମତେ ବିହା ହେବାକେ ଆସ ତ। ଆସ। ହଁ। ବୁଢ଼ା ହଉ, ସୁଢ଼ା ହଉ, ଯେନ୍ତା ଏନ୍ତା ବି ଦିଶ କେନେ ବିହା ହେମି ମୁଇଁ, ଆସ। କେ କେ ହେବ ବିହା ଇତାକେ? ଆଁ? ହେ ଆରେ କେ କେ ଅଛ ବାଲ? କିଏ ନାଇଁ ନ। ଇତାକେ ଜାନଲେ ନା, ମତେ ଏତ୍କି ପିଟୁଛେ, ମତେ ଏତ୍କି ହୁଡୁଛେ, ଆର୍ ତୁମେ ଏଟା ସହି ପାରବ? ହେଥିର୍ ଲାଗି ନା କାଁ ସବେ ନା କାଁ ରିଜେକ୍ଟ କରି ଦଉଛନ୍ ତୋତେ। ଯେ ଶୁନ୍ ପହେଲା, ହଁ। ଇ ପୁଲିସ ସାମନାନୁ ବେଟି ତୋର୍ କନିଆକେ ଅଲଗା ରାଖି ଦେବୁ, ମାରିଦେମି ଯେ ବେଟାକେ ତୋର୍ ଦାଁତ ଝିଟି ଯିବା ନାଇଁ ଜାନି। ନାଇଁ, ପୁଲିସ ସାମନା ଥି ନାଇଁ ଦିଏ, ଜଜ୍ ସାମନା ଥି ଦେମି ତୋତେ, ଚାଲ୍। ତୁଇ ମଦ କେନ୍ତା କଲେ ପହେଲା ଛାଡ଼ବୁ ସେ କଥା କହ। ଆଁ? ଯେହେତୁ ମୁଇଁ ଆଇଛେ, ତୁଇ ମଦ କେନ୍ତା କଲେ ଛାଡ଼ବୁ? କେନ୍ତା କଲେ ଛାଡ଼ମି? ନା ଛାଡ଼େ ମଦ। ତୋତେ ଛାଡ଼ବାର୍ କେ ପଡ଼ବା। ମରି ପଛକେ ଯିମି, ମଦ ପିଆ ନା ଛାଡ଼େ, ବୁଝିଲ କି ନି? ବେଲେ କେନ୍ତା କରବ? ଆଁ? କେନ୍ତା କରବ? ମତେ ଛାଡ଼ି ଦିଅ। ହଁ। ମତେ ଛାଡ଼ିଦେବ, ମଦ ନାଇଁ ଛାଡ଼। ତୋତେ ପଛକେ ଛାଡ଼ିଦେମି, ଲେକିନ୍ ମଦକୁ ମୁଁ ଛାଡ଼ି ପାରିବି ନାହିଁ। ନାଡ଼ସୁଆ, ତୋତେ ଛାଡ଼େ ନାଇଁ ମୁଇଁ, ବୁଝିଲୁ ତ? ତୋର କିନି ଭୂତ ହେଇକରି ତୋର ମୁଡ ଉପରେ ନାଚମି। ନାଟକ କରୁଛେ, ମତେ ବୋଲେ ଛାଡ଼ବା। କନିଆ, ଇଟା ନା କାଁ? ତୁଇ ତୁଇ ଯିଏ କରି ତୁଇ ମୋର୍ ମୁଡ୍ ଉପରେ ନାଚି ନା ପାରଲୁ ଯେ ଫିରି ଭୂତ ହେଇକରି ଫିରି ନାଚବୁ, ହେଁ? ମରିଗଲେ ବୋଲଛେ। ଯା ମରି ଯା। ଦେଖୁଛ, ନିଜର କନିଆକେ କିଏ ଏନ୍ତା କହେସି କହ ତ? ତୁମେ ମାନେ କେ କେ କହେସ କେଁ ତୁମର କନିଆ ମାନକୁ? ହେଁ? ବେଲେ ଛୁଆ ମାନଙ୍କର ବି କନିଆ ଅଛନ୍ ଯେ ହେମାନେ, ତୁମେ ତୁମର କନିଆ ମାନକୁ କହେସ ବା ଛୁଆ ମାନେ? ହେଁ? ହେମାନଙ୍କର କନିଆ ମାନେ ଅଛନ୍ ଯେ ଛୁଆ ମାନକୁ ବି କହୁଛୁ ତୁଇ? କେନୁ, ମତେ ତ କିଛି ଦିଶବାର ନାଇଁ ଆଉ। କାନ୍ ତ ଝିଲମିଲେଇ ଗଲାନ ରେ ମା। ହରେ, ଏନ୍ତା ଦୁଇ ଦୁଇଟା ସୁନ୍ଦରୀ ଟୁକେଲ ତୋର ପାଖେ ଥେଇକରି, ଆର୍ ବାକି ପିଲାମାନେ ତ ନୁରି ନୁରି ହଇରାଣ ହେଇଯାଉଛନ୍। ଶ୍ୱଶୁରର ପୁଏ ତୋର ପାଖେ ଦୁଇ ଦୁଇଟା ଥେଇକରି ଫେର୍ ପିଉଛୁ ମଦ, ପିଉଛୁ। ହଗୋ ଆଜ୍ଞା, ଇଆଡ଼େ ଖସ ତ, ଇଆଡ଼େ ଖସ। ହଗୋ ଶୁନ ତ, ଇ ନାଇଁ ମାରେ ତ। ପିଟା ମରା ନା କର ତ। ନାଇଁ, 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 ନାଇଁ ମାରେ, ଏଟା ମୋର୍ ଘରଟା ଖାଲି ମାରସି। ହାଡ଼ା ସମସ୍ତେ ପସନ୍ଦ କରସନ୍ କିନି ମାରସି ଯେ ହେଥିଲାଗି। ଶୁନ, ତୁମେ ବିହା ହେଲ ନା? ଏକଲା ଅଛେ। ଏକଲା ଅଛ କେଁ? ଏ, ଇଆଡ଼େ ଆ। କନିଆ ମୁଇଁ ଥୁନ୍ ଥୁନ୍ ପେଇତେ ହେନକେ ଯାଉଛୁ ତୁଇ। ତୋତେ ଲାଜ୍ ନା ଲାଗବାର୍ ରେ, ତୋତେ ସରମ୍ ନା ଲାଗବାର୍, ହେଁ? ଦେଖଲ କେନ୍ତା ନିଶା ହେଲାନ ସାଇ ସାଇ ପୁରା। ହେଟା ମୋର୍ ବୁହେନ୍ ଲାଗି କଥା ଲାଗି ଦଉଥିଲି। ଏ ନାଇଁ, ତୋର ବୁହେନ୍ ଲାଗି କାଣା? ଶୁନ୍ ତ। ଆରେ ଯେନ୍ ଆଡ଼େ ପାଏନ୍ ପଡ଼ଲେ ଟେକା ମିଛତା, ଯେନ୍ ଆଡ଼େ ପାଏନ୍ ପଡ଼ଲେ ଟେକା ମିଛତା। ମୋର୍ ତ କାଏଁ ଚିନ୍ତା ରେ, ମୁଇଁ ତ ଯୁଡ଼େ ମାଏ ଦୀର୍ଘ ଏନ୍ତା। ମୋର୍ ତ କାଏଁ ଚିନ୍ତା ରେ, ମୁଇଁ ତ ଯୁଡ଼େ ମାଏ ଦୀର୍ଘ ଏନ୍ତା। ଯୁଡ଼େ ମାଏ ଦୀର୍ଘ ଏନ୍ତା। ହଁ। ବେଲେ ମୁଇଁ ବି ତୁମର ସାଙ୍ଗେ ରହେମି। ହଁ। ବେଲେ ଏତି ବିଷ ଟିକେ ଦେଇଦେମି ଆର୍ କାଁ ବୋଲମି ଜାନିଛ? କାଣା? ଘଇତା ମଲେ ଅଛେ ଦିଅର। ଘଇତା ମଲେ ଅଛେ ଦିଅର। ଘଇତା ମଲେ ଅଛେ ଦିଅର। ଭଲ୍ ଲାଗବା? ଦେଖ ତ, ମୁଇଁ ଥାଇ ଥାଇ ମୋର୍ ଜିଜୁକେ କେତେ ମାରି ଦେଲାନ ଯେ। ତୁଇ କଲେ କଲେ ଦେଖୁନ୍ ତା ଖାଲି, ଆର୍ କିଛି ନାଇଁ କର, ବୁଝିଲୁ ତ? କଲେ କଲେ ଥା। ମାଏ ବଡ଼ ଚାଟି, ଏଡ଼କି ଦେଖେ ଆର୍ ପଲେଇ ଆଇଛି, ଦେଖ ତ ଯେ, ପଲେଇ ଆଇଲୁ। ମୋର୍ ଜିଜୁ କେତେ ଭଲା ଜାନିଛୁ ତୁଇ? ହଁ ଯା, ତୋର୍ ଜିଜୁ ସାଙ୍ଗେ ଯା, ପଲା। ବେଲେ ମୁଇଁ ବି ତ ଏକଲା ଅଛେ ନା? ହଁ, ଚାଲ, ଆମେ ଯିମା, ଚାଲ। ଏ ବା, ମୁଇଁ ମଦ ପାନ୍ ବୋଲକେ ଛାଡ଼ିଦେମି, ବୁଝଲୁ କି ନି? ମୁଇଁ ଜାନିଛେ ମଦ ପିଇଲେ ବେମାର ହେସି। ମୁଇଁ ଜାନିଛେ, ହେଥିଲାଗି ମୁଇଁ ମଦ ପାନ୍ ଛାଡ଼ି ଦଉଛେଁ, ହେଲା? ଆର୍ ମୁଇଁ ଆଉ କେଭେ ମଦ ପାନ୍ ନାଇଁ ପିଏ, ଓକେ? କହ, ମୋର୍ ଗୁଡ଼େ ହାତେ ପୋକ୍ ପଡ଼ିଯିବା, ମୁଇଁ ଯଦି ମଦ ପିଇମି, କହ। ତୋର୍ ଗୁଡ଼େ ହାତେ ପୋକ୍ ପଡ଼ିଯିବା ଯଦି ମୁଇଁ ମଦ ପିଇମି। ତୋର୍ ନାଇଁ। ହେଁ? ମୋର୍ ଗୁଡ଼େ ହାତେ ପୋକ୍ ପଡ଼ିଯିବା ବଲ। ତୁଇ ତ କହୁଛୁ ମୋର୍ ଗୁଡ଼େ ହାତେ ବୋଲୁଛୁ। ଆରେ ତୁମେ କହ, ତୁମେ କହ। ମୋର୍ ଜୁତା ଥି ପୋକ୍ ପଡ଼ିଯିବା ଯଦି ମୁଇଁ ମଦ ଛାଡ଼ିଦେମି। ଜୁତା ନାଇଁ ଗୋ, ଗୁଡ଼େ ହାତେ, ଗୁଡ଼େ ହାତେ ଭରା କହୁଛ। ହଁ, ମୋର୍ ହେ ଗୁଡ଼େ ପୋକ୍ ପଡ଼ିଯିବା। ହଁ, ହଁ। ମଦ ନାଇଁ ପିଆବ ବଲ। ଆଉ ମଦ ନାଇଁ ପିଏ, ଖାଲି କୁସନା ଟିକେ ଟିକେ ପିଇମି। ଦେଖଲ? କୁସନା କାଇଁ ପିଇବ? ହେଟା ମଦ ନୁହେଁ ଯେ। ହଁ, ବୋଲେ ଚାଲ, ମୁଇଁ ବି ପିଇମି। ଆଁ? ମୁଇଁ ବି ପିଇମି, ଚାଲ। ତୁଇ ବି ପିଇବୁ? ହଁ। ଚାଲ। ଇ ବେଲେ ମତେ ବି ସାଙ୍ଗେ ନେଇକରି ପିଇମି ବୋଲୁଛ? ଏ ବୁଆ, ଯଦି ତୋର ପିଇବାର ଯଦି ଏତେ ଇଚ୍ଛା ଅଛେ ବୋଲେ ଚାଲ ପିଇବୁ, ଚାଲ। ହଁ, ଚାଲ। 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 ସତେ? ହଁ। ସତେ ପିଇମି ତ? ମାଇଝି, ତୁଇ ମଦ ପିଇମି ବୋଲଛୁ, ଘରେ ମୁଇଁ ଛାଡ଼ମି ବୋଲଛେ ମଦ ଆର୍ ତୁଇ ପିଇମି ବୋଲଛୁ। ଶୁନ୍, ଏ ଯାହା ହେଲାନ ହେଲାନ ରେ ବୁଆ, ଆର୍ ତୁଇ ମତେ ବେଶୀ ପିଟା ପୁଟି ନାଇଁ କର। ଆର୍ ମୁଇଁ ମଦ ମୁଦା ନାଇଁ ପିଏ, ଇଠାନୁ ନାଇଁ କାଏଁ ଜୁହାର କଲି, ମାଟି ମାତାକେ ଜୁହାର କଲି, ଆର୍ ମୁଇଁ କେଭେ ମଦ ପାନି ନାଇଁ ପିଏ, ହେଲା? ହଁ। ଚାଲ, ଆର୍ ଶୁନ ତ, ହଁ। ଆରେ ମୋର୍ ସୁରଷୋ ଡବା, ମସଲା ଡବା ଯେନ୍ ପଇସା ରଖିଛି ନାଇଁ ନେବ, ହେଲା, ଚାଲ। ନାଇଁ ନିଏ, ନାଇଁ ନିଏ। ହଁ। ଆଉ ସମସ୍ତଙ୍କୁ ଗୁଟେ କଥା କହେମି, ଭାଇ, ଦେଖ, ଭଗବାନ ଜୀବନଟେ ଆମକୁ ଦେଇଛେ, ହେଲା, କେନ୍ଟା ଭଲ୍ ଜିନିଷ୍ ଖାଇବାର୍ ଲାଗି, ଭଲ୍ ଜିନିଷ୍ ମାନେ ପିଇବାର୍ ଲାଗି। ତ ଯଦି ଆମେ ଗୁଟେ ଗାଡ଼ି ଥି ଯଦି, ମାନେ, ଯଦି ଡିଜେଲ ଗାଡ଼ି ଥି ଯଦି ପେଟ୍ରୋଲ ଢାଲି ଦେଲେ ନା, ମାନେ, ଗାଡ଼ିର 13 ବାଜି ଯାଉଛେ, ଯଦି ଆମେ ଗୁଟେ ଭଲ୍ ଶରୀର ଥି ଯଦି ଆମେ ମଦ ପାନି ପିଇବା ବେଲେ କେନ୍ତା ହେବା? ତ ସମସ୍ତଙ୍କୁ ତ ମୁଇଁ, ମାନେ, ସମସ୍ତଙ୍କର ଜାଗାକେ ଯାଇ ଯାଇ ଜଣେ ଜଣେ କରି ବୁଝେଇ ନା ପାରେ। ଇଟା ଗୁଟେ ଷ୍ଟେଜ୍ ଥିଲା, ଏନ୍ତା କି ନା କେଁ, ହଁ, ମୋର୍ ଯେତେ ବି ମତେ ଭଲ୍ ପାଏସନ୍, ଆଶା କରୁଛେଁ ମୋର୍ କଥାକେ ମାନବେ। ଭାଇ, ଦେଖୁଛନ୍, ମଦ ପିଇଲେ କାଣା ହଉଛେ, ଆପଣମାନେ ସଭେ ଜାନୁଛନ୍। ମୁଇଁ ଏତ୍କି ରିକ୍ୱେଷ୍ଟ କରମି, ଆପଣମାନଙ୍କର ଗୋଡ଼ ଧରିକରି ମୁଇଁ କହୁଛେଁ ଆଜ୍ଞା, ମାନେ ସବୁ କରୁନ୍, ଟିକେ ମଦ ପାନି ଖାଲି ନା ପିଅନ୍। କାଏଁ ଯେ କି ଆପଣମାନେ ତ ମଦ ପିଇଦେବେ, ଲେକିନ୍ ବେଶୀ ଗୁଲଗୁଲାତି କିଏ ପଡ଼ସି ଜାନିଛନ୍? ପରିବାର। ଆପଣ ତ ବେଡ୍ ଥି ପଡ଼ିଥିବେ, ଲେକିନ୍ ପଇସା ଲାଗି ମାନେ କେତେ କାଣା ହଉଥିବ ଯେ ସେଟା ସେ ଫ୍ୟାମିଲି ଜାନିଛେ, ଯାହାର ମାନେ ଅସୁବିଧା ଏନ୍ତା ହେଇଥିବା। ତ ସମସ୍ତଙ୍କୁ ମୁଇଁ ମୋର୍ ଆଡ଼ୁ ରିକ୍ୱେଷ୍ଟ କରମି, ସବୁ ଆପଣ ପିଉନ୍, ଲେକିନ୍ ମଦ ପାନି ଇଟା ମାନେ ବିଡ଼ି ସିଗାରେଟ୍ ଟିକେ ନା କରନ୍। ହଁ, ହଁ, ଗୁଟେ କଥା ଶୁନ ତ। ହଁ। ଇମାନେ ବୁଝବେ ବୋଲଛ? ତୁମର ଲେଖେ ନିଲଜଟା ଗୋ। ଇମାନେ କିଏ ନାଇଁ ବୁଝନ୍, ଚାଲ। ଆଇଛାନୁ ଛାଡ଼ବ ତ ମଦ ପାନ୍? ଏଟା ହଁ ଟେ ବୋଲିଦେଲେ କାଣା ଅଛେ ବଇନ ଦଉଛନ୍ ବା, ନାଇଁ ଜାନବାର କେଁ ତମେ? ଠିକ୍ ଅଛେ, ଫେର୍ ଆର୍ ଥରେ ଆଉଛୁ ହେଲା, ଫେର୍ ଭେଟ୍ ହେମା। ଜୁହାର, ଜୟ ମା ସମଲେଇ।